ମୁଇଁ ସମ୍ବଲପୁରିଆ ନାଇଁସେ, କି ମୁଇଁ କଟକିଆ ବି ନାଇଁସେ। ମତେ ଭୁବନେଶ୍ୱରର ଦହିବରା ଆଲୁଦମ୍ ଖାଇବାରେ ଯେତେ ମଜା ଲାଗ୍ସି, ମତେ ବଲାଙ୍ଗୀରର ଚାଉଲ୍ ବରା ପାତଲଘଣ୍ଟା ଚଟନି ବି ହେତ୍କି ହିଁ ଭଲ୍ ଲାଗ୍ସି। ଯେନ୍ ଦିନ ମୁଇଁ ଆମିଲ୍ ବନେଇକି ରାନ୍ଧିକି ଖାଏସି, ସେଦିନ ତ ଆମର୍ ରୁଟ୍ ସାଙ୍ଗେ ମତେ ଜୁଡ଼ି ହେଲା ଭଲିଆ ଲାଗ୍ସି, କିନ୍ତୁ ଯେନ୍ ଦିନ ମୁଇଁ ଡାଲମା ବନାସି, ସେଦିନ ମତେ ଓଡ଼ିଶାର ଅଥେଣ୍ଟିସିଟି ଜନା ପଡ୍ସି। ଟମାଟୋ ଖଟା ତ ମତେ ବହୁତ ପସନ୍ଦ, ଆଉ ଚିନି କି ଗୁଡ଼ ପକେଇକିନା ମିଠା ବାଲା ଟମାଟୋ ଖଟା ବି ମୋର୍ ବହୁତ ପ୍ରିୟ। ବଲାଙ୍ଗୀରର ଝି ହେଲା ବେଲକେ ମୁଇଁ ହେଲି ଶ୍ରୀକ୍ଷେତ୍ରର ବୋହୂ। ଆଚ୍ଛା, ଝି ଆଉ ବୋହୂ କଥା ତ ଛାଡ଼ି ଦଉନ୍। ମୋର୍ ବେସିକ୍ ଏଜୁକେସନ୍ ବଲାଙ୍ଗୀରରେ ହେଲା ବେଲକେ ମୋର୍ ହାୟର ଏଜୁକେସନ୍ ସବୁ ହେଇଛେ ଭୁବନେଶ୍ୱରରେ। ମୁଇଁ ଦୁହି ଆଡ଼ର ଲୋକମାନଙ୍କର ସାଙ୍ଗେ ମିଶିଛେଁ, ପାଖୁ ଜାନିଛେଁ। ମୁଇଁ ହେଥିଲାଗି କେବେ ବି ଜେନେରାଲାଇଜ୍ ନାଇଁ କରେଁ କି ଇ ସାଇଡ୍‌ର ଲୋକ୍ ଖରାପ ଆଉ ଇ ସାଇଡ୍‌ର ଲୋକ୍ ଭଲ୍। ଭଲ୍ ଆଉ ଖରାପ ଦୁଇ ସାଇଡ୍‌ରେ ଲୋକ୍ ମିଶିକି ଅଛନ୍। ବାସ୍ ଆମକୁ ଭଲ୍ ଚିହ୍ନବାର୍ ଅଛେ, ଭଲ୍ ମାନଙ୍କର ସାଙ୍ଗେ ମିଶବାର୍ ଅଛେ। ଆମେ ଟୁକେଲ୍ ମାନେ ବିହା ହେଇ ସାରିଲା ପରେ ଯେନ୍ତା ଆମର୍ ଫ୍ୟାମିଲିର ଇମ୍ପୋର୍ଟାନ୍ସ, ମା ବାପାର ଇମ୍ପୋର୍ଟାନ୍ସ, ଭାଇ ବହେନ୍ ମାନଙ୍କର ଇମ୍ପୋର୍ଟାନ୍ସ ବହୁତ ବଢ଼ି ଯାଇସି ଆମର୍ ଲାଇଫ୍‌ରେ। ଆମେ ଏଇଥର ଯେତେବେଲେ ଓଡ଼ିଶାରୁ ବାହାରେ ରହୁଛୁ ମହାରାଷ୍ଟ୍ରରେ, ଆମର୍ ଫ୍ୟାମିଲି ନେଇକିନା ଏକଲା, ତ ସେତେବେଲେ ଓଡ଼ିଶାର ଭ୍ୟାଲ୍ୟୁଟା, ଓଡ଼ିଶାର ଇମ୍ପୋର୍ଟାନ୍ସଟା ଜନା ପଡୁଛେ। ଆଉ ମତେ ଯେ ବି ପଚରଉଛନ୍ ନ କି ତମେ କେନର୍, तुम कहाँ से हो, ମୁଇଁ ପ୍ରାଉଡଲି କହୁଛେଁ ଯେ ମୁଇଁ ହେଲି ଓଡ଼ିଶାର ଆଉ ମୁଇଁ ଓଡ଼ିଆ।